ବର୍ଷାର୍ ଛାଡ଼ବାର୍ ନାଁ ନେଇନ ଭଲିଆ ଲାଗୁଛେ, ଏନ୍ତା ହେଇଥିବାନ। ଆଉ ଏଟା ତମର୍ ଭାତ୍ ହେଇଗଲାନ, ଭେଣ୍ଡି ପାତଲଘଣ୍ଟା ବି ହେଇଗଲାନ, ତାପରେ ଛତି ବି, ପୁଆଲ୍ ଛତି ଆର୍ ସେ କାଏଁ ଛତି ଗା ଧୂପଟା ଯେନ୍ ଛତି ଧୁଆ ବି ସରିଗଲାନ, ହଲ୍ଦି ପାନିରେ ପକେଇକରି ଖାଲି ରାନ୍ଧବାର୍ ଅଛେ। ଆଉ ଏଟା ଫିର୍ କଲମୋ ଶାଗ୍ ରାନ୍ଧମା କି ଫିକ୍ମା, ରାନ୍ଧମା କି ଫିକ୍ମା ବୋଲି ଭାବି ଭାବି କରି ପତର୍ ପତର୍ କେ ତୁଲି ଦେଇକରି ହେଲେ ରାନ୍ଧମା ବୋଲୁଛୁଁ। କାଲ୍କେ ତ ଆର୍ ଖାଇବାର୍ ନାଇନ, କାଲ୍କେ ନୁ ଶ୍ରାବଣ ହେଇଯିବା। ହେଟା ଫିର୍ ଫ୍ରିଜ୍ ନେ ଥିଲା କାଣା କା ନଲତା ଶାଗ୍ ଦୁଇଟା, ଫିର୍ ମସନା ଯେନ୍ଟା ବି ହେଇଛେ। ଏଟା ମୁଇଁ ରାନ୍ଧମି ବୋଲଛେଁ, ଆଜ୍ଞା ମାନଙ୍କୁ ରାନ୍ଧି ଦେମି। ତାଙ୍କର୍ ଫେଭରାଇଟ୍ ହଉଛେ ଇ ଶାଗ୍, କିନି ଆନିଥିଲେ ବଜାରରୁ। କାଲ୍କେ ନୁ ତ ଉଇଲ୍ ଲେସୁନ୍ ଖାଇବାର୍ ନାଇନ, ଆଜି ଲାଷ୍ଟ ଦିନଟେ ଉଇଲ୍ ଲଗେଇ କରି ରାନ୍ଧି ଦେମି, ହେଥିର୍ ଲାଗି ଏଟା ଚାଲିଛେ ବଛା ବୁଛି। ଆମର୍ ଚୁଲ୍ହି ଏଟା ରନ୍ଧା ବଢ଼ା ଚାଲିଛେ। ଆଜି ଲାଇନ୍ ତ ନାଇନ, ଆଉଛେ ଯାଉଛେ, ବର୍ଷା ବି ଛାଡ଼ବାର୍ ନାଁ ନାଇନ। ନିନି ସ୍କୁଲ ବି ଆଜି ରବିବାର ଛୁଟି, ଗୁରୁ ପୂର୍ଣ୍ଣିମା ଥିଲା ଯେ ବର୍ଷାର୍ ଲାଗି କେନେ କିଏ ଯାଇଥିବେ। ନିନି ରେଡ଼ି ହେଇଥିଲା ନ ଆନି ଯେ ଏଟା ନାନୀ ପାଛୁଛନ୍ ଚଉଲ। ଠିକ୍ ଅଛେ, ଶାଗ୍ କେ ବାଛି ଦଉଁ, ରାନ୍ଧମା। ପାଖର୍ ଆଖର୍ କାହା କାହାକେ ଦେମୁ କେଁ ବୋଲୁଥିନୁ, ଗୁଟେ ଘରକେ ପାଖର୍ ପଚରାଲୁ ଯେ ଆମର୍ ତ ଭୁଆସେନ୍ ନି ଖାଉନ୍ ଗୋ, ଆରୁ ଆମେ କାଣା ମୁଇଁ ଏକ୍ଲା ଲାଗି ନେମି କେଁ ବୋଇଲେ, ସେମାନେ ଦୁଇ ଶାଶ୍ ବହୂ ରହେସନ୍ ନ କିନି, ତାକର୍ ଭୁଆସେନ୍ର ଦିହି ଭଲ୍ ନାଇନ ବୋଇଲେ, ହେନ୍ତା ଟାଇମ୍ରେ ଏନ୍ତା ଶାଗ୍ ନି ଖାଉନ୍ କେଁ ଯେ ବୋଇଲେ, ଆର୍ ନି ନିଏ ବୋଇଲେ, ନି ହେଲେ ତ ନେଇଥିତେ। ମୁଇଁ ଏଟା ପତର୍ ପତର୍ କରି ବାଛି ଦେସି ବୋଲଛେଁ, ରାନ୍ଧମା ବୋଲଛେଁ ଟିକେ। ଏଟା ସବୁ ବାଇଗନ୍ ଗଲା ଜିରା କାଣା ଗା ପୁଟଲ୍ ତ ପାଚି ଯାଉଛେ, ତୁନ୍ ଶାଗ୍ ଜହ ହେଲେ ଏନ୍ତା ହେସି, ଛତି ମିଲୁଛେ ନା, ପୁଆଲ୍ ଛତି ବେଲେ ରହିଯାଉଛେ ଟିକେ। ଆରୁ ଆମର୍ ଟିଫିନ୍ ପତର୍ ଖାନା ପିନା ସରିଗଲାନ। ହେଟା ହେଇଥିଲା ରୁଟି ଆରୁ ଚକେଲ୍। ଯିଏ ଯେନ୍ତା ରୁଟି ଖାଇଲେ, ଯିଏ ଯେନ୍ତା ଚକେଲ୍ ଖାଇଲେ, ଅଧା ଲୋକ୍ ନି ଖାଇବାର୍ ତେଲ୍। କାଣା କରବ, ଆର୍ ଟାଇମ୍ ହେଇଯାଇଛେ, 8 ବାଜିଗଲାନ। ଶାଗ୍ ବାଛି ଦଉଁ, ରାନ୍ଧି ଦେମା। ଲାଇନ୍ ତ କାଣା ହଉଛି, ତମକୁ ଦେଖିଲେ ଆଖି ମିଟି ଯାଉଛି ବୋଲଛି। ପୁରା ଘାଏ ଫୁଲ୍, ଘାଏ ଲୋ। ଇନଭେଟର୍ କେ ଦେଖିଲେ ଯେ କେତେ ପରସେଣ୍ଟ ଆଉଛେ କାଣା ଜାନି ହଉଛି, ନି ହେଲେ ତ ଫୁଲ୍ ଥିଲା ଭଳିଆ ଲାଗୁଛେ ନ। ବର୍ଷା ଛାଡ଼ବାର୍ ଆଜି ନାଁ ନାହିଁ, ନାଁ ନାହିଁ। ଏଟା ମୁଇଁ ମସଲା ବାଟୁଛେଁ ସିଲରେ। ଟିକେ ଭିଡ଼ିଓ ଟିକେ ସେୟାର କରମି ବଇଲେ ଆପଣମାନଙ୍କର ସାଙ୍ଗେ। ଲାଇନ୍ ନାଇନ, ଆରୁ ପୁଆଲ୍ ଛତି ରାନ୍ଧବାର୍ ଅଛେ। କାଲ୍କେ ନୁ ତ ଗୁଣ୍ଡ ମସଲାରେ ରାନ୍ଧମା, ଆଜି ମସଲା ଏଟା ଲାଷ୍ଟ ଥର, ଆଜି ଲାଷ୍ଟ ମସଲା, ଉଇଲ୍ ଲେସୁନ୍ ମସଲା ବାଟି କରି ରାନ୍ଧୁଁ ଆଜି ଲାଷ୍ଟ ଟାଇମ୍। ଫିର୍ ଶ୍ରାବଣ ଯାଇକରି ଯେ ଏନ୍ତା ପୂର୍ଣ୍ଣିମା ଦିନେ ପୁନି ସରି କରି ଆର ଦିନେ ଯେ। ଇଟା ଭେଣ୍ଡି ପାତଲ୍ ଘଣ୍ଟା ନାନୀ ରାନ୍ଧିଛନ୍, କେନ୍ତା କରି ଭେଣ୍ଡି ପାତଲ୍ ଘଣ୍ଟା। ନଲତା ଶାଗ୍, ତାର୍ ପଛେ ଛତି, ଇଟା ପୁଆଲ୍ ଛତି ବି, ଧୂପ୍ ଛତି ବି, ବୁଢ଼ା ଖାଉ। ବାବୁ ଇଟା ଦେଖୁନ୍ କେତେ କେଚ୍ କେଚା ହେଇକରି ବାଲ୍ ବୁଲା ମେଛା ମୁଛି। ଏଟା ମରିଯିବ, ତାର୍ କଥା କାଣା କହେବ, ଏଛେନ୍ ଖାଉଛେ ଏଟା। ଏଟା ସେ ଖେତ୍ ଛତି ନିକେ ଯେନ୍, ସେ ଛତିଥି ମିଶେଇ ଦେମା, ଏ ଛତିକି ବୋଲଛେଁ, ପୁଆଲ୍ ଛତିକି। ଫିର୍ କେତେ କରି ରାନ୍ଧୁଥିବ, ଏଟା ଟିକେ ଟାଣ୍ ରହେସି କିନି, ଟିକେ ହେଇଯାଉ। ହେଇ ଆଇଲାନ ବି ଏନେ ଲଗେଇଦେମା ନା ହେతుନ୍ ଛତି, ହଲ୍ଦି ପାନିଥି ଟିକେ ଧୁଇ କରି। ତମେ ନାଇଁ ନି ବୋଲ, ଖାଉଛ ଗୋ ଗୋ ଗୋ। ଶାଗ୍, ନଲତା ଶାଗ୍। ଏଟା ଉଦା ହେଲେ ହେବା ଚଉଲ୍ ଭଲ୍। ଫିର୍ ରାନ୍ଧମା ଏଟା ଯେ କଲମୋ ଶାଗ୍, ତାପରେ ସରଲା ରନ୍ଧା ବଢ଼ା। ଛତି ତ ହେଇଗଲାନ। ବର୍ଷା ପାଗରେ ଚୁଲ୍ ମୂଳେ ବସିଥ ଆର୍ ରାନ୍ଧୁଥ। ଏଟା ଶାଗ୍ ବି ଯେ ଚୁଲ୍ହି ଟାଇମ୍ ନି ଲାଗେ। ମୋ ଶାଗ୍ ରନ୍ଧା ଷ୍ଟାର୍ଟ ହେଇଗଲାନ। ଆର୍ ଏନେ ବାଇଗଣଟେ ଲଗେଇଛେଁ, ଆଜ୍ ବରି ବୁରା କିଛି ନି ଲଗେନ। ଗୁର୍ଦୁ ତୁନ୍ ଶାଗ୍ ହେନ୍ତା ବି ଚାରିଟା ତୁନ୍ ଶାଗ୍ ରାନ୍ଧିଦେଲିନ, ଆର୍ କେତେ ବରି ଲଗାବ ଆର୍ ଜହ କରବ, ଟିକେ ଟିକେ ଖାଇମୁ ବୋଲଛେଁ। ଏଇଟା ମୁଇଁ ଆକ୍ଚୁଆଲି ଉଇଲ୍ ଆଘ ପକାବାର କଥା, ପାତଲଘଣ୍ଟା ଆଘ ପକେଇଦେନି। ପହେଲା ତ ତେଲ୍ ପକାଲି, ତାର୍ ପରେ ସୁର୍ଷୋ ମିର୍ଚା ଆର୍ ପାତଲଘଣ୍ଟା ପକେଇ ଦଉଛେଁ। ଆରେ ବୁଆ, ପାତଲଘଣ୍ଟା ଖାଲି ଲାଗଲା ଯେ ଗା, କେନ୍ତା ଗା ବୋଲଛେଁ। ଉଇଲ୍ ପକାବାର ଅଛେ ଦେଖବା, ଆର୍ ନି କି ସୋର୍ନି। ହେତ୍କେ ଉଇଲ୍ କେ ଦେଲି ଇଟା। ମରିଯିବ, ଉଇଲ୍ ଟିକେ ଭାଜି ହଉ। ଦୁଇଟା ଭାଜି ହେବାନ, ପାତଲଘଣ୍ଟା ଏଇଟା। ଆରୁ ଶାଗ୍ ଦେମା। ଟାଇମ୍ କେତେ ଗା? 11 ତ ନାଇଁ, 10:19 ହେଇଛେ। 10 ବାଜିକରି 19 ମିନିଟ୍। ଫେର୍ ଗାଧୁଆ ପାଧୁଆ, ଲାଇନ୍ ନି ଆଇଲେ କାଲ୍‌କେ ଫେର୍ ତାନା ନନା ବଇଁଶୀ ଧାରି ଗିନି ବଜଉଥ ହରି ହରି। ଲାଟ୍ରିନ୍ ଯିବାର୍ ଲାଗି ପାଏନ୍ ଟିକେ ନିହାତି ରହେଲେ ଯେ, ସେ ଗାଧବାର୍ ଲାଗି ନି ରହେଲେ ବି ବନ୍ଧକେ ବି ଯିବ ଆର୍ ଗାଧେଇକରି ପଲେଇ ଆଏବ। ହେଇଯାଉ। ତୁନ୍ ଶାଗ୍ ରେଡି କରିଛ ବେଲେ ଚୁଇଲ୍ ମୂଳେ ବସିକରି ରାନ୍ଧଲେ ଛନେ ନ। ଚୁଲି ରାନ୍ଧଲେ ମୁଇଁ ଗୁଟେ କଢ଼େଇକେ ଏନ୍ତା କଲା। ଇଟା ଇନେ ଦେଖ କାଣା ରାନ୍ଧମି, ପହେଲା ଭେଣି ପାତଲଘଣ୍ଟା, ତାପରେ ଛତି, ତାପରେ ନଲତା ଶାଗ୍, ତାପରେ କଲମୁ ଶାଗ୍। ଗୁଟେ ଦିନ ସବୁଟା ରାନ୍ଧିକରି ରଖିଦିଅ। ନୁନ୍ ଟିକେ ଲଗେଇ ଦଉଁ, କଥାର୍ ସୁରେ ନି ବି ଲଗେଇ ହୁଏ। ଶାଗ୍ ହେଇଯୁ, ଓହ୍ଲେଇ ଦେମା ତାର୍ ପଛେ। ହେଇଗଲା, ସରିଗଲା ସବୁ ରନ୍ଧା ବଢ଼ା। ସରିଗଲା ସବୁ ରନ୍ଧା ବଢ଼ା। ଏଟା ତ ଗୁଟେ ଶାଗ୍, ଏଟା ତ ଗୁଟେ ଶାଗ୍, ଏଟା ତ ଛତି, ଏଟା ତ ଭେଣି ପାତଲ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଆମର ଚ୍ୟାନେଲ୍ ସୁଲିଆ ବୁଢ଼ା ସମ୍ବଲପୁରୀ ବ୍ଲଗ୍‌କେ ମୁଇଁ ସ୍ୱାଗତ କରୁଛେଁ ଆଜିର ଗୁଟେ ଫ୍ରେଶ୍ ବ୍ଲଗ୍ ଭିଡ଼ିଓରେ। ଚାଲୁନ୍ ଆଜିର ବ୍ଲଗ୍ ଭିଡ଼ିଓକେ ଷ୍ଟାର୍ଟ କରିଦେମା। ବ୍ଲଗ୍ ଭିଡ଼ିଓ ସକାଲୁ ଷ୍ଟାର୍ଟ ହେଇଗଲାନ, ଯାହା କିଛି ଆପଣମାନଙ୍କର ସାଙ୍ଗେ ହେଲୋ ହାଏ ଭଲ୍ ମନ୍ଦ ଟିକେ ନି ହେଇତେ। ଆରୁ ବର୍ଷା ତ ପୁରା ଛାଡ଼ବାର୍ ନାଁ ନି, ଲାଇନ୍ ତ ନି କହନ, ରାତିରେ ବି ଯାହା ଅସୁବିଧା ହେଲା ଯେ ବ୍ୟାଟେରୀରେ ଚାର୍ଜ ବି ନି ରହେବାର୍। ବେଲେ କାଣା ହେଲା କି ଦୁଇପହରୁ କାଏଲ୍ ଏତ୍କି ବେଲୁ ଲାଇନ୍ ନି ଥାଇ, ଜିରୋ ଲାଇନ୍‌ରେ ବ୍ୟାଟେରୀ ଚାର୍ଜ ନି ହେବାର୍ କି କିଛି ନି। ରାତିରେ ଏନ୍ତା ପଙ୍ଖା ଚଲୁଥିଲା, ବନ୍ଦ ହେଇଗଲା, ଯାହା ହେଲୁ ଯେ ନି କହନ ପୁରା। କାଲି ପରଦିନେ ଯେନ୍ତା ବାବୁ ଏକ୍ଜାମ୍ ଦେଇ ଯିବାର୍ ଲାଗି କାଲି ରାତିରେ ଯେନ୍ତା 2 ବଜେନୁ ଉଠ୍ନୁ, ଆଜି ବି ହେନ୍ତା 2 ବଜି ଥାଏ, 2:30 ବଜି ଥାଏ ଆରୁ ହେନ୍ତା ଉଠ୍ଲୁ ସଭେ। ଆରୁ ବଲ୍ବ ସୁଇଚ୍ ମାନେ ଯାହା ଥିଲା ବନ୍ଦ କଲୁ, ଆର୍ ଫିର୍ ଟିକେ ପଙ୍ଖା ଲଗାଲୁ ଆର୍ ଶୁଇଲୁ ଯେନ୍ତା ତେନ୍ତା କରି ଓସନିନ୍ଦ୍ରା ହେଇକରି। ଆରୁ ଆଜି ହେଇଗଲାନ ରବିବାର, ତାରିଖ ହେଇଗଲାନ କେତେଗା, 21 ତାରିଖ ଆଜି। ଆରୁ ହେଟା ତ ବର୍ଷା ଛାଡ଼ବାର୍ ନାଁ ନି ନେବାର୍, 24 ତାରିଖ ତକ୍ ପର୍ଯ୍ୟନ୍ତ ହେବା। ଆର୍ ଆମର୍ ଇନ ଲାଇନ୍ ଅଛି ଯେ ଲୋ ଲାଇନ୍ ଅଛି, ଲୋ ଲାଇନ୍‌ରେ ପାଇପ୍ ବି ନି ଚାଲେ କି କିଛି ନି। ହେଟା ଆଜ୍ ଦିନଟେ ଗାଧୁଆ ପାଧୁଆ ସବକର୍ ସରିଗଲାନ, କପଡ଼ା ଲତା କଛା ରହିଯାଇଛେ, ନଲକୁଆକେ ନେମା କାଚି ଆନମା ବୋଲୁଛେଁ ମୁଇଁ। ହେଟା ପାଗ୍ ଟିକେ ଛାଡ଼ିଛେ ବେଲିକେ ପାଏନ୍ ଟିକେ ମାରିଦେବ ଯେ ହେଲେ ଯେ ମୁଇଁ ସବୁ କପଡ଼ା ନେମି କାଚି ଆନମା ଶୁଖେଇ ଦେମା ବୋଲଛେଁ। ଆରୁ ହେନ୍ତା ଗାଧଲା ପାଧଲାଟା ନି କାଚବ, ହେନ୍ତା ଗଧେଇଥିଲେ ଭଲ୍ ଲାଗ୍ସି ହେଲେ କେଁ। ଗଧା ପଧା ତ ସରିଯାଇଛେ, ଏଟା ନିନି ଆଜ୍ଞା ମାନେ ଖାଇ ବସଲେନ। ଆଜି ତ ହେଟା ଆମର ହେଇଛେ, ରନ୍ଧା ବଢ଼ା କଲା ବେଲେ ବି ଦେଖେଇଛେଁ। ନଲତା ଶାଗ୍, କଲମୋ ଶାଗ୍, ଛତି, ଆରୁ ଯେ ଭେଣି ପାତଲଘଣ୍ଟା ନିନି, ହେଟା ଭେଣି ପାତଲଘଣ୍ଟା ବହୁତ ବଢ଼ିଆ ଲାଗୁଛେ ଗୋ ମା ବୋଲଛେ। ବାବୁ ହେଟା ଗାଧୁଛେ ଦେନ୍ ବାଥରୁମ୍‌ନେ। ପାଗର ଅବସ୍ଥା ଦେଖୁନ୍ ପୁରା କେନ୍ତା ହେଇଛେ ଯେ। ଏବେ ଟିକେ ଜଷ୍ଟ ଭୁରି ହେଟା ଛାଡ଼ିଛେ, ସାମାନ୍ୟ କୁଣା ଭୁରି ଟିକେ ଟିକେ ପକଉଛେ। ଆରୁ ଆମର ଇ ସାମ୍ନାର ନଲକୁଆକେ ନେମା ଆର୍ କପଡ଼ା ଟିକେ ଅଖଲେ ଆନମି ବୋଲଛେ ଟବ୍ ନେଇକରି। ଟପେ ପାଏନ୍ ହେଇଗଲେ ତ, ଦୁଇ ଟବ୍ ପାଏନ୍ ହେଇଗଲେ ତ ସବକର୍ କପଡ଼ା ଲତା କଚା ସରିଯିବା। କପଡ଼ା କାଚଲେ ହେଟା ଶୁଖେଇ ହେବା ନ ଉପର୍ ଘରେ, ଦିନେ ବେଲେ ଘରଟା ହେନ୍ତା ହେସି ନ। ଆର୍ ଏବେ ତ କିରୋସିନି ବି ନି ମିଲବାର୍ ଯେ ଲଣ୍ଠନ୍ ଇଟା ସେଟା ବି ନି। ଆରୁ ମୋବାଇଲ୍ ମାନେ ହେଟା ଯାହା ଟିକେ ଚାର୍ଜ ହେଇଥିଲା ଲୋ ଲାଇନ୍‌ରେ କରିଥିନି ମୁଇଁ, ଏଇଟା ଭିଡ଼ିଓ ବି କରୁଛେଁ ମୋରି ମୋବାଇଲରେ। ଠିକ୍ ଅଛେ ଫ୍ରେଣ୍ଡସ୍, ଖାଇଯାଉନ ଭାତ୍ ହେଟା। ସଫେଇ ହେବାକେ ହେଇଛେ। ଇଆଡ଼େ ବ୍ରଣଟା ବାହାରିଛେ, ବହୁତ ଦରଜ ହଉଛି। ଆର୍ ଏନ୍ତା ଦିନେ ଗଧା ପଧା କରବ ବେଲେ ବି ଭଲ୍ ଲାଗ୍ସି, ବେଶୀ ଭଲ୍ ଲାଗ୍ସି। ଗଧା ପଧା ଲାଗିକରି ଗଧା ପଧା କରିଦେଇ ପାରୁଥିବ ବେଲେ ପୁରା ଫ୍ରେଶ୍ ଲାଗ୍ସି। କାଦୁ କୁଦା ହଉଥିବ ସିନା ବାହାର୍ ଆଡ଼େ ଗଲେ। ଆର୍ ଆମର୍ ଘର୍ ତ ଦୁଇ ସାଇଡ୍ ଅଛି, ବାଧ୍ୟ ପାଏନ୍ ମାଡ଼ବ, ଓଦା ହେବ ରନ୍ଧା ଘର୍ ଆଡ଼େ ଗଲେ। ଠିକ୍ ଅଛେ ଫ୍ରେଣ୍ଡସ୍, ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ଭିଡ଼ିଓକେ ଏନ୍ଜୟ କରୁନ୍। କାଣା କାଣା କର୍ମା ଯେ ଦେଖମା ଚାଲୁନ୍। ଚ୍ୟାନେଲ୍ରେ ଯିଏ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରିବେ। ଏନ୍ତା ଗପୁ ଗପୁ ଏକା 3 ମିନିଟ୍ 10 ସେକେଣ୍ଡ, 11 ସେକେଣ୍ଡ ହେଇଗଲାନ। ଆପଣମାନେ ବିରକ୍ତ ହେଇଯାଉଥିବେ, ଇଏ ବେଶୀ କଥା ଜାଣିଛନ୍ ବୋଲିକରି। ଏଟା ଖାଇ ବସିଛନ୍ ଦୁଇ ବାପ ଝି ଅନ୍ଧାର ବିଟ୍ ବିଟାନେ। ବାହାରେ ଖାଇବ, ମାଛି ମୁଛା କେତେ ପଟିକନେ, ଭଲ୍ ନାଇଁ ଲାଗ୍ଲା ବେଲେ ଏଇନେ ଖାଅ ବୋଇଲି ମୁଇଁ। ଏଇଟା ବ୍ୟାଟେରୀରେ ବି ପୁରା ଚାର୍ଜ ନାଇନ ଯେ କାଣା କରବ ହେଲେ। ବାବୁଟା ଆର୍ ମୋରଟା, ବାବୁ ଗାଧୁଛି ତାର। ଭଲ୍ ଲାଗୁଛି ମା? ଭେଣି ପାତଲଘଣ୍ଟା ଜହ ଭଲ୍ ଲାଗୁଛେ ବୋଲୁଥିଲୁ କେଁ? ଆର୍ କେ ଏତ୍କି ଉଜାଲା ହଉଛେ ଏଇଟା। ଇଆଡ଼ୁ କବାଟ ଖୋଲିଦେଲେ ପୁରା ଉଜାଲା ହେଇଯିବା। ଖୋଲିଦେମି ଆରେ? ହେଁ? ଇଆଡ଼େ ଖୁଲ୍ଲାକେ ଟିକେ ଏତ୍କି ଉଜାଲା ଏଇଟା। ଖାଇ ସାରଲା ଫିର୍ ଦେଇଦେମା ବୋ। ଇଟା ଦୁଇ ମା ଝି ଆମେ ପଲେଇଛୁଁ ଉପରକେ ଟିକେ, ଆରୁ ବର୍ଷା ଟିକେ ଛାଡ଼ି ଯାଇଛେ ଭୁରି କିନି। ଆରୁ ହେଟା ଖାଇ ପିଇ ସାରଲୁଁ, ପାଏନ୍ ଦୁହାରିଲୁଁ ଦୁଇ ମା ଝି, ଭିତରେ ଟବ୍ ନେ ପୁରେଇ ଦେଇଛୁଁ, ରାତି ଖୁରିକିନା ମାଜ୍ମୁ ବୋଲି। କପଡ଼ା ଲତା ନେଲି, ସବୁ ନଲକୁଆଁରୁ କାଛି ଆନଲି। ଏଇଟା ଭିତରେ ଆକ୍ଚୁଆଲି ଶୁଖେଇଥିନି, ପାଗ୍ ଛାଡ଼ିଗଲା, ଭଲ୍ କଲା ବୋଲି ବାହାରେ ଏଇଟା ଶୁଖେଇଛେଁ। ଏଇଟା ଉପରକେ ଆସିଛୁଁ ଦୁଇ ମା ଝି, ଇହାଛେନ୍ ଫିର୍ ଲାଇନ୍ ସାଜବାର୍ ଲାଗି ଏଛେନ୍ ଏଇଟା ଚାନ୍ଦା ମାଗିଥିଲି, ଲାଇନ୍ ସାଜମା ବୋଲିକରି। ଲୋ ଲାଇନ୍ ଅଛେ, କାହାରଟା ବି କିଛି ନି ଚଲବାର୍। ଆରୁ ଆମରଟା ତ ବ୍ୟାଟେରୀ ବି ଚାର୍ଜ ନି ହେବାର୍ କି କିଛି ନି, ଲୋ ଲାଇନ୍ ପାଇପ୍ ବି ନି ଚଲବାର୍ କି ବ୍ୟାଟେରୀ ବି ଚାର୍ଜ ନି ହେବାର୍, କୌଣସି କାମ୍ ଏକା ନି ହେବାର୍। ରନ୍ଧା ବଢ଼ା କଥା ଯେନ୍କେ ଯୋଉ କାଠ ଚୁଲିରେ ରାନ୍ଧବ ନ, ପାଏନ୍ ଟିକେ ମୁଖ୍ୟ, ଆରୁ ରାତି ଯେନ୍ ଅନ୍ଧାର ହଉଛେ ହେଟା ଟିକେ ମୁଖ୍ୟ। ପାଗ୍ ଟିକେ ଭଲ୍ କରିଛେ, ପବନରେ ହେଟା କପଡ଼ା ଲତା ଶୁଖବାକେ ବଇନି ଆର୍ ଆସିଲି ଆର୍ ଶୁଖେଇ ଦେଇଛେଁ। ସେ ଯୁଁ ଫିର୍ ଚୁଲି ରନ୍ଧା ବଢ଼ା କର୍ମା। ପାଏନ୍ ତ ନଲକୁଆଁରୁ, ନଲକୁଆଁ ତ ହାଦେ ହେଟା ମୁଇଁ ଦେଖେଇ ଦେଉଛେଁ ବି ପାଖେ ନ ଆମର୍। ହେନ୍କେ ନେଲି କପଡ଼ା, ଖାଇ ପିଇ ସାରଲୁଁ କି ନେଲି କପଡ଼ା ଲତା କାଚି ଆନଲି ହେଟା। ଆର୍ ଯେ ଖୁରିକିନା ବି ମାଜିକରି ଫିର୍ ପାଏନ୍ ଟିକେ ବି ବୁଆ, ରାତିରେ ଲାଇନ୍ ଆସ୍ବା ନି ଆସ୍ବା କାଏଁ ମାନେ ଅଛେ ବୋଇଲି। ଘରେ ଥିଲା ପାଏନ୍, ଲାଟ୍ରିନ୍ ତ ଯିବାର୍ ଥି ସୁବିଧା ବୋଇଲି। ଆର୍ ଖୁରିକିନା ମାଜବାର୍ ଲାଗି ହେଲେ ପାଏନ୍ ଟିକେ ଦୁହୁରେଇ ଦେଇଥାଉଁ ବୋଇଲୁ, ହେଟା ଦୁହୁରେଇ ଦେଲୁ ସବୁ ପାଏନ୍। ଆରୁ ଗୁଟେ ଆମର୍ ଗାଁର ଦୁଇଟା ଫ୍ରିଜ୍, ଆକ୍ଚୁଆଲି ଆମର୍ ବି ଗୁଟେ ସୌଭାଗ୍ୟ ଲାଇନ୍ ଲାଗିଥିଲା ମୋର୍ ନାଁରେ, ସେଟା ଆର ଫ୍ରିଜ୍ ଥିଲା। ଆରୁ ଘରେ ପାଇପ୍ ଫାଇପ୍ ସେଟା ଲାଗ୍ସି, ସେଟା ଗୁଟେ ଅଲଗା ଫ୍ରିଜ୍ରେ ଥିଲା ଯେ ଏବେ କାଣା ହେଲା କି ସବୁ ଲାଇନ୍କେ ସମାନ କରିଦେମା ବୋଇଲେ, ବେଲେ ସେଥିର୍ ଲାଗି ଆମର୍ ଦୁଇଟା ଲାଇନ୍ ସମାନ ହେଇଯାଇଛେ। ଆର୍ ଗାଁର କେତେ ଘର୍ ଲାଇନ୍ ନ ଖାଲି ଅଲଗା ହେଇଛେ। ବେଲେ ସେଟା ସେମାନଙ୍କରଟା ଆଉଛେ ଆର୍ ଆମରଟା ନି ଆବାର୍। ବାକି ଯେନ୍ ୱାଟର୍ ସପ୍ଲାଏ ହେସି ଆମର୍ ଗାଁରେ, ସେ ଲାଇନ୍ଟା ଅଛେ, ପାଏନ୍ ଦଉଛେ। ଇଆଡ଼େ ନିନି ହେଟା ଆଇଛେ ପାଖ୍କେ, ସିଆଡ଼େ କେନ୍ତା ଗ୍ରୀନ୍ ଗ୍ରୀନ୍ ବୋଲଛେ, ଦେଖେଇ ଦଉଛେ, ପୁରା ମସ୍ତ ଲାଗୁଛେ। ଉପରେ ନ୍ୟାଚୁରାଲ୍ ସିନ୍ ପୁରା କ୍ୟାପଚର୍ କରବାର୍ ଲାଗି ବି, ଭିଡ଼ିଓ କରବାର୍ ଲାଗି ବି ଭଲ୍ ଲାଗ୍ସି ପୁରା। ଆର୍ ରାତି ତ ପୁରା ଶୁଇନି ନା ମା, 2 ବଜେନୁ, 2:30 ବଜେନୁ ଉଠିକରି ଢେକ୍ ପହର୍ ଫିର୍ ବଲ୍ ବୁଲା ସବୁଆଡ଼େ ବନ୍ଦ କରାହେଲା, ଆରୁ ଚଲାଲା କେ ଯେ, ପଙ୍ଖା ଚଲଲା କେ ଯେ ଫିର୍ ଶୁଇନୁ। ଇଟା ବୋଧେ ଲାଇନ୍ ବାଲେ ମାନେ ଭଲିଆ ଲାଗୁଛେ ଆମର୍, ଆସିଯାଇଛନ୍ ସାଜବାର୍ ଲାଗି। ଲାଇନ୍ ବାଲେ ମାନେ ସବୁ ଆଗରୁ ଦୁଇଟା ଗଲେନ, ଇଟା ଦୁଇଟା ଯାଉଛନ୍। ଲୋ ହେଇଛେ ଯେନ୍ ଫୁଲ୍ କରବେ ବେଲେ ତ ସବୁ ଜିନିଷ୍ ଚଲବା। ଯୋଉ ଯୋଉ ସବୁଆଡ଼େ ବଢ଼ିଆ ଲାଗୁଛେ, ଗ୍ରୀନ୍ ଗ୍ରୀନ୍ ଭିଉ। ପାଇଘର ଛାତନେ ବି ପାଏନ୍ ରହିଯାଇଛେ ରେ। ଲାଇନ୍ ସାଜବାର୍ ଲାଗି ହେଟା ଚାନ୍ଦା ମାଗିଥିଲେ, ହେଟା ଲାଇନ୍ ବାଲେ ଯାଉଛନ୍ ବୋଲି ମୁଇଁ ନି କହୁଥିନି କେଁ? ହେଟା ଲାଇନ୍ ବାଲେ ନି ପହଞ୍ଚୁ ପହଞ୍ଚୁ କି ଏଟା ଲାଇନ୍ ଇଆଡ଼େ ଆମର୍ ଇଆଡ଼େ ପୁରା ଫୁଲ୍ ହେଇସାରିଥିଲା ନ। ଧନ୍ୟବାଦ ଭାଇମାନଙ୍କୁ, ଯେନ୍ମାନେ ବି ହଉ ଏତେ ବର୍ଷାରେ ଏତେ ପରିଶ୍ରମ କରିଛନ୍। 5-10 ଗୁଟେ କାଣା ସେମାନଙ୍କୁ ଦେବାର୍ଟା କିଛି ନାଇଁ ସେ। ଆରୁ ଲାଇନ୍ ଭଲିଆ ରିସ୍କ କାମ୍ ମୁଇଁ ତ ନି କରାବାର୍ କଥା ବୋଲସି ଏନ୍ତା ପାଗରେ। ଜୀବନ ଗୁଟେ ବଡ଼ ନାଇଁ ସେ ଯେ ଏନ୍ତା ଲାଇନ୍ କାମ୍ ଗୁଟେ ବଡ଼ କେଁ ହେଲେ କହ ତ, ରିସ୍କ ନେଇକରି ଜଣେ ପୁରା ବର୍ଷା ପାଏନ୍ରେ ସାଜବାର୍ଟା। ହେଟା ସେମାନଙ୍କୁ ଦେଖୁଛୁଁ ଉପରେ, ସେ ମାମୁଁ ଜଣେ ହେବେ, ପଇସା ହେଟା ମାଗିକରି ଆଇଲେ, ମୁଇଁ ଟିକେ କଥା ହେଇଛେଁ କାଣା ଗୋ ବୋଲିକରି, ଆପଣମାନଙ୍କର ସାଙ୍ଗେ ଭିଡ଼ିଓରେ କଥା ହେଇଛେଁ। ଆରୁ ସେମାନେ ଲାଇନ୍ ବାଲେ ଏଇଟା ଫିରୁଛନ୍ ବୋଲି କହୁଛେଁ, ଭିଡ଼ିଓରେ ବି ଦେଖେଇଛେଁ। ଆରୁ ଯେ ହେଟା ଲାଇନ୍ ଆଜ୍ଞା ହେଟା ପାଇପ୍ ଲଗାସିଁ ବୋଲଛନ୍। ପାଏନ୍ ଗୁଟେ ବହୁତ ଅସୁବିଧା ରେ ବୁଆ। ଏଇଟା ଲାଇନଟା। କେତେ ତଲ୍ ଅଛି ନେ। ରଣରେ କେନ୍ତା ହେଇଛେ? ପୁରା ଚକମକ ବ୍ରଣ। କାଲକେ ଫିର୍ ମୁଡ୍ ଛଡ଼େଇ କରି ପୂଜା ପାଠ, ଶ୍ରାବଣ ସୋମବାର, କେତେ କାଣା ନା। ଯୋ ତ ମୁଇଁ ଭିଡ଼ିଓ ଟିକେ ଫିର୍ ଏଡିଟ୍ କରବାର ଅଛି, ଇନା କରସି। କେନ୍ତା ମସ୍ତ ଲାଗୁଛେ ବର୍ଷା ଦିନେ ସବୁଆଡ଼େ ଗ୍ରୀନ୍ ଗ୍ରୀନ୍ ନେଚୁରାଲ୍ ସିନ୍। ସୂର୍ଯ୍ୟ ମହାପ୍ରଭୁ ଟିକେ ଦିଶଲା ଏନ୍ତା ଲାଗୁଛନ୍। ବେଲ୍ ବୁଡ଼ଲା ଟାଇମ୍‌କେ ହେଲେ ବି ଟିକେ ଦିଶୁଛନ୍ ମହାପ୍ରଭୁ। ଛତ୍ ଉପର୍ ମାନେ ବର୍ଷା ହେଇ ହେଇକରି ପୁରା ବ୍ଲାକ୍ କଲର୍ ଦିଶି ଗଲାନ। ବର୍ଷାରେ ଭିଜି ଭିଜି, ସବୁବେଲେ ଭିଜୁଥିବା ନ ବେଲେ ନାଇଁ କେଁ। ଆମରଟା ବୋଲି ନାଇଁ, ହେ ଘରଟା ମାନେ ବି, ହେ ଘରଟା ବି ହେନ୍ତା ହେଇଥିବା ଯେ କିଏ ଯାଇଛେ ଯେ ଦେଖବା ହେଲେ। ହେଟା ବି ହେନ୍ତା ହେଇଛେ, କ୍ଲବ୍ ଘରଟା, ହେ ଘରଟା ବି ହେନ୍ତା ହେଇଛେ, ସବୁଆଡ଼େ ହେନ୍ତା। ଆର୍ କେନ୍ କେନ୍ଟା ବି ହେନ୍ତା ହେଇଥିବା, ହଁ, ସବୁ ହେନ୍ତା ହେଇଛେ, ସବୁ ଛତ୍ ଉପରେ ଦେଖେଇ ଦଉଛେ। ଚାଲବାକେ ବି ଡର୍ ଲାଗୁଛେ ଛତ୍ ଉପରେ, ଯେନ୍ କାପର୍ ଏନ୍ତା ହେଇଛେ କି ନି, ହେ ଛତ୍ ବି ପୁରା ବ୍ଲାକ୍ ହେଇଛେ, ସେ ଛତ୍ ବି ବ୍ଲାକ୍ ହେଇଛେ, ସେ ଛତ୍ ମାନେ ବି ସବୁ ବ୍ଲାକ୍ ହେଇଛେ, ଏଇ ଛତ୍ ବି ପୁରା ବ୍ଲାକ୍ ହେଇଛେ। ସବୁଆଡ଼େ ପୁରା ନେଚୁରାଲ୍ ସିନ୍, ମସ୍ତ ଲାଗୁଛେ ପୁରା ଭିଉ। ଭିଡ଼ିଓ ଟିକେ ଅପଲୋଡ଼ କରବାର୍ ଲାଗି ଆଇଛେଁ ଉପରକେ। ଏଇଟା ଅପଲୋଡ଼ ବି ହଉଛେ, ଭିଡ଼ିଓ ବି କରୁଛେଁ। 5G ପାଇଯାଏସି ଉପରକେ ଆଇଲେ କିନି, ମଜା ସେ ହେସି। ବୋଇଲେ ମୁଇଁ ତାହାକେ ଇଟା ଭାତ୍ ଖୁଏଇ ଦଉଛେଁ, ଗୋଟେ ବୁଢ଼ୀଟା ଗୁଟେକେ ବି। ଏତେ ରୁଷା ଫୁଲା ଯେ କୁହନା। ଭୋକ୍ କରୁଥିବା ବି ଆର୍ ରୁଷା ଫୁଲା। ଦାଏଲ୍, ପୋଟଲ୍ ଭଜା, ପାଚିଲା ଆମ୍ବ ପିସ୍‌ଟି, ଆରୁ ହେଣ୍ଡୁଆ ଚିଟକା, ଛତି ଇଟା। ଟିକେ ସେ ବିହିଡ଼େନ୍ ଛତି ବୋଲସନ୍ ଯେ। ନିନି ଖାଇ ସାରଲାନ, ଆମେ ଇଟା ଖାଉଛୁଁ। ଏଟା ତ ଖାନା ପିନା ସବୁ କାମ କବାର୍ ସରିଗଲା ଫ୍ରେଣ୍ଡସ୍। ଆରୁ ତ ଆଜି ଏଟା ହେଇଥିଲା ଆମର୍ କାଣା କା ଦାଏଲ୍, ଆରୁ ଯେ ପୁଟଲ୍ ଭଜା, ଆରୁ ଆମ୍। ଆଜି ଲାଷ୍ଟ ଗୁଟେ ଆମ୍ ଥିଲା, ସରଲା। ଆରୁ ଯେ ଏଟା କାଣା କି, ହେଣ୍ଡୁଆ ଟିକେ ଚିଟକିଲି, ନୁନ୍ ମିର୍ଚା ଦେଇକରି ମା ହେନ୍ତା ଚିଟକିସି, ବହୁତ ଖାଏସି। ବ୍ରଣ ଦୁଇଟା କେନ୍ତା ପିନ୍ ପିନ୍ ହେଇଯାଉଛେ, ଚକ୍ ଚକ୍ ହେଇଯାଉଛେ। ବ୍ରଣ ବାହାରିଲେ ନାଇଁ କେଁ, ସେନେ ସେନେ ମନ୍ ଥିସି ନ, ଆରୁ ଖୁନ୍କି ଦେବ ବେଲେ ମାଛି ଏନ୍ତା ଦାଗ୍ ହେଇଯାଏସି। ଏଇଟା ମୁଇଁ ବୁଢ଼ାକେ, ବୁଢ଼ା ବେଲେ ବାବୁକେ ଆମର୍ ତେଲ୍ ଟିକେ ମୁଡ଼େ ମଖେଇ ଦଉଛେଁ, ମଖେଇ ଦେଇ ବଏଲା ଯେ। ଆରୁ ଶୁଇ ପଡ଼ମି, ଶୁଇବାର୍ ତକ୍ ମୁଇଁ ସମ୍ଭାଲୁ ତା ମୁଡ଼୍ ଟିକେ ଟିକେ ବୋଲଛେ, ସମ୍ଭାଲି ଦଉଛେଁ ତାହାକେ, ମରିଯିବ। ଆରୁ ବ୍ରଣ ନେ ହାତ୍ ଯା ଯା ଏନ୍ତା ଲାଗୁଛେ ନ ପୁରା ସବୁବେଲେ। ଚିପି ଦେ ଏନ୍ତା ଲାଗି ଯାଉଛି ଫିର୍। ଆରୁ ନିନି ତ ହେଟା ଶୁଇ ପଡ଼ଲାନ। ପୁରା ମନ୍ ସେନେ ଏଖା ରହିଯାଇଛେ। ଆରୁ କାଲକେ ହଉଛେ ତ ହେଟା, ଆଜି ତ ଅଷାଢ଼ ପୁନି ପଲେଇଗଲା, ଆର୍ ଟିକେ ଗଲେ ସକାଲ ହେବା। ଆରୁ କାଲକେ ହେଟା ଶ୍ରାବଣ ଫାଷ୍ଟ ସୋମବାର। ଆଜ୍ଞାଙ୍କୁ ହେଟା ସବୁ ସାମାନ ପତର ଅନେଇ କରିଛେ, ମନ୍ଦିର ଯିମା ବଏଲି। ଆରୁ ଜଲ୍ଦି କରି ରନ୍ଧା ବଢ଼ା କରିଦେଲେ ମନ୍ଦିର ଯିବାର ଅଛେ, ବ୍ୟାଙ୍କ କାମ ଟିକେ ଅଛେ, ହେନ୍ତା କାଁ ମାନେ କରି ହେବା ଯିବା, କିଏ ଜାନେ, କହି ନି ହେବା। ମନୁଷ୍ ଜୀବନ କାମ କେଭେ ନି ସରେ ଭଲିଆ ଲାଗଲାନ। ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର୍ ବ୍ଲଗ୍ ଭିଡ଼ିଓ ଆଶା କରୁଛେଁ ଭଲ୍ ଲାଗ୍ବା। ଭଲ୍ ଲାଗଲେ ଚ୍ୟାନେଲ୍ ଯେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍‌କେ ଟିକେ ସବସ୍କ୍ରାଇବ୍ କରବେ, ଭିଡ଼ିଓକେ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ। ରହୁଛେଁ ଫ୍ରେଣ୍ଡସ୍, ଫିର୍ ଗୁଟେ କାଲକେ ନୂଆ ବ୍ଲଗ୍ ଭିଡ଼ିଓରେ ଭେଟ୍ ପଡ଼ମା। ତବ ତକ୍ ବାଏ, ଗୁଡ୍ ନାଇଟ୍, ଜୁହାର, ଜୟ ମା ସମଲେଇ, ଜୟ ସୁଲିଆ ବୁଢ଼ା। ଭଲେ କରିଥିମା ବେଲେ କାଲକେ ଗୁଟେ ଫିର୍ ନୂଆ ବ୍ଲଗ୍ ଭିଡିଓରେ ଭେଟ୍ ପଡ଼ମା। ବାଏ ବାଏ। ବୁଢ଼ାକେ ତେଲ୍ ମଖେଇ ଦେସି, ଶୁଇ ଆସ୍ଲାନ ସେ।